ହାଇ ଫ୍ରେଣ୍ଡସ୍, ଜୁହାର। ଆଜି ଆମର ଇ ନ୍ୟୁ ବ୍ଲଗ ଭିଡିଓରେ ଆପଣମାନକେ ସ୍ୱାଗତ କରୁଛୁଁ। ଆମେ ଆସିଛୁଁ ଆଜି ଜଙ୍ଗଲ। ଜଙ୍ଗଲ। ଯେନ୍ଟା ଶାଗ୍ ଘିଚି। ଏବେ ଯାଉଛୁଁ ଉପରକେ ଇଟା। ହଉ, ଚାଲ ଦେଖାମା, କେନ୍ ଶାଗ୍ ଘିଚମୁ, କେନ୍ ଶାଗ୍ ନିକିନା ଯିମୁ, ଆପଣମାନକେ ଦେଖେମା। ଇଟା ଯାଉଛୁଁ ଆମେ ଉପରକେ, ଏବେ ଚଢୁଛୁଁ। ଇହାରୁ ଆଉ ଟିକେ ଉପରକେ ଗଲେ ଶାଗ୍ ଘିଚମା। ତ ଦେଖୁଥିବ, ମୋର୍ ଛୋଟ ଭାଇ ଗୁଟେ, ଯେନ୍ଟା କି ମୋର୍ ସାଙ୍ଗେ ଆସିଛେ ସେ। ଇଟା ଚଢୁଛେଁ ମୁଇଁ ଏବେ। ଦେଖିପାରୁଥିବ କେତେ ଉପର ଚଢ଼ଲୁ ନା। ସେଇଟା ଆମର୍ ଗାଁ। ଆମର୍ ଗାଁରୁ କେତେ ଦୁରିଆକେ ବି ଆସିଛୁ ଜଙ୍ଗଲ ଉପରକେ। ଏବେ ଉପର ଚଢୁଛୁ, ଆଉ ଉପର ଟିକେ ଚଢ଼ମା। ଇନ ମାନେ ଭାଲୁ ରହିଛନ୍, କୁକୁଡ଼ା। ଦେଖ, ଇଟା ସେ ଶାଗ୍, ମୁଇଁ ଯେନ୍ଟା ଘିଚୁଛେଁ, ଇଟା କହେସନ୍ ଗୁଞ୍ଜେର୍ ଶାଗ୍, ଏନ୍ତା ଦିଶଛି। ପାଖେ ଟିକେ ଅଧିକ ଅଛି। ଦେଖିପାରୁଥିବ, ପାଖେ ପାଖେ ଘାସ ବି ଅଛି, ସମାନ ଦିଶଛି। ହେଲେ ଟିକେ ବାଛିକିନା ଘିଚବାର୍ ପଡୁଛି ଜଙ୍ଗଲରେ। ଘରକେ ନେଲେ ଇଟା ସାଫ୍ କିନା ଉପରେ ବଛା ଯିବା। ଦେଖ, ଇଟା ସେ ଶାଗ୍। କାଣା ଅଛେ ଭାଇ, ଭଲ୍ ଲାଗ୍ସି। ଏସେ ଘିଚିକିନା ରଖିଛେଁ, ଇଟା ନେମା ଉପରକେ। ଦେଖ, ଇ ଜାଗାରେ କେନ୍ତା ଅଛେ, ଇ ଜାଗାରେ କେନ୍ତା ଅଛେ ଗୁଞ୍ଜେର୍ ଶାଗ୍, ଫୁଲ୍ କେନ୍ତା ଫୁଟିଛେ ଦେଖ, ପୁରା ପାଖୁ ଟିକେ ଫୁଲ୍ ଦେଖଉଛେ। ଦେଖ, କେନ୍ତା ଦିଶୁଛେ। ସମାନ ଦିଶୁଛେ। ବୋଇଲେ ଯେନ ଫୁଲ୍ ଅଛେ ସେଟା ଦେଖିକିନା ଘିଚବା। ये पौधे में डालते हैं। हाँ, नहीं। कहाँ गए? ଯାଉଛୁ, ଯାଉଛୁ। ଇଆଡ଼େ ଘିଚୁଛୁ ଉଡ଼ା। ଗୋଟେ ସିଆଡ଼େ ଗଲା ଡାକୁଛି। ଇଆଡ଼େ ଦେଖୁଛ। ଜାଗା ନାଇଁ, ଠିକ୍ ନାଇଁ କିଛି। ହଁ। କ୍ୟାମେରାରେ ତ ନାଇଁ ହେବା। ବେଶୀ ବଡ଼ ତ ନାଇଁ ହେବା, ଟିକେ ଛୋଟ ଅଛେ। ଫାର୍ଷ୍ଟ ବର୍ଷା ଏଇଟା ଭଲସେ ହେଇଛେ, ଏବେ ହେବା, ଆଉ ବଡ଼ ବଡ଼ ହେବା ଏବେ। ଆଉ ଏଇଟା ବସ୍ତା, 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 ବସ୍ତା ଆନିକିନା ଆଇଛୁ ତିନି ଲୋକ୍, ଗୁଟେ ବସ୍ତା ନେମା କହୁଛନ୍ ଏମାନେ। ଦେଖ। ଦେଖ, ପୁରା ଏତେ ଘିଚିକିନା ଆନିଛେଁ, ଏତେ। ଆଉ ଅଛେ ତା, ଏତେ ଆନିଛୁ। ଦେଖ ଫ୍ରେଣ୍ଡସ୍, ପୁରା ଯେନ୍ତା ଦିଶୁଛେ, ଜନା ଗଛ୍ ଟାଇପର ଦିଶୁଛେ, ହେଲେ ଇଟା ଜନା ଗଛ୍ ନାଇଁ ସେ। ତାର୍ ଫୁଲ୍ ବି କେନ୍ତା ମସ୍ତ ଅଛେ, ଭଲ୍ ଦିଶୁଛେ ନାକେ। ଇଟା ବି ଗଲେ ରାନ୍ଧମା ହୋ। ଇଟା ଯାଉଛୁ ଆମେ ଏବେ ଆଉ ଉପରକେ, ଅନ୍ୟ ସାଇଡ୍ ଆସ୍ଲୁ ନା, ଇ ସାଇଡ୍ରୁ ଯିମା। ଦେଖ, ଇ ସାଇଡ୍ରୁ ଯିମୁ ଏବେ। ସେଟା ଫେସ୍ କ୍ୟାମେରାରେ ଟିକେ ହେତେ ଜଣା ନାଇଁ ପଡ଼ବା। ଦେଖ, ଇଟା ଚଘମୁ ଏବେ ଇନୁ। ଚଘିକିନା ଉପରକେ ଚଘୁଛୁ। ଚଘୁଛୁ। ସେ ହାତେ କାଣା ଦେଖଉଛେ ଦେଖ। ଜାଣିପାରଲ କେଁ ଇଟା କାଣା ଯେ? କମେଣ୍ଟରେ କହେବ। ସେ ସାଇଡ୍ ଯିମା, ସେ ସାଇଡ୍ ଯିମା। ଚଘିକିନା ଯାଉଛୁ ଏବେ ଉପରକେ ଯିମା। ସେ ସାଇଡ୍ରେ ଛେଲ୍ ବି ଚରଉଛନ୍। ଦେଖ, ଏ ଉପରକେ ଇଟା ଚଘୁଛୁ। ଦୁଇ ଜଣ ଚଘଲେ ନା, ଏବେ ମୁଇଁ ଚଘବି। ଏ ଉପରେ ଅଧିକ ଅଛେ ପରେ ଗୁଞ୍ଜେର୍ ଶାଗ୍। ଇଟା ଚଢୁଛୁ ଉପରକେ। ଖତରା ଅଛେ। ବର୍ଷା ଟିକେ ଟିକେ ହଉଛେ, ବୁରି ଗୁଟେ ଗୁଟେ। ଆଉ ଏବେ ଯେନ୍ଟା ଉପରକେ ଆସିଥିଲୁ, ଲାଷ୍ଟ ଉପରକେ ଏବେ ପହଞ୍ଚିମା। ପୁରା ଲାଷ୍ଟ ଉପର ବି ନାଇଁ ସେ, ପଥର ଉପରକେ। ଆଉ ଟିକେ ଏଟା। ଦେଖ। ଦେଖିପାରୁଥିବ। ଭିତରେ ଏଇଟା, ସେଇଟା। ଆଉ ଉପରେ ଟିକେ ଯାଉଛେ। ଆଉ ଟିକେ ପରେ, ପୁରା ଉପରୁ ପଥର ଗୋଟେ ଆସିଲା। ନା, ଚଢୁଛେ ଏବେ। କେନ୍ତା ଗୁମ୍ଫା ଗୋଟେ ଅଛେ, ଦେଖଉଛେ ରହ। ଦେଖୁଛ, କେନ୍ତା ଗୁମ୍ଫା ଗୋଟେ, ଭାଲୁ ଯେନ୍ଟା ରହିଛି। ଦେଖ, ପୁରା ଏତେ ଘିଚିକି ଆଣିଛେ, ଏତେ। ଆଉ ଅଛେ ତାର, ଏତେ ଆଣିଛୁ। ବସ୍ତାନେ ନେଇକିନା ଭରମା ଏବେ। ବସ୍ତା ଆଣି। ପୁରା ଅଧା ବସ୍ତା ହେଇଗଲା। ସେ ଦୁଇ ଜଣ ଉତରୁଛନ୍ ଏଇଟା ଉପରୁ ଏବେ। ଏ ପଡ଼ସ, ଧୀରେ ଧୀରେ ଉତର। ସେ ଗୋଟେ ବସ୍ତା ଫିକି ଦଉଛି। ସେନ ଅଛେ ବଲ୍। ର, ର, ର। ନା, ନାଇଁ କର। ଘିଚି ସାରଲୁ ଆମେ। ଯାଉଛୁ, ଉତରୁଛୁ ଏବେ ତଲକେ। ଏନୁ ଏଇଟା ତଲକେ ଉତରିମା। ଯାଉଛୁ ଏବେ। ଏଇଟା ଗୋଟେ ଖପ୍ ଅଛି, ଯେନ୍ଟା ତଲେ ଭାଲୁ ବୁଲା ରହିଛି। ତେନୁ ଉତରିମା ଏବେ। ଦେଖୁଛେ ଏଇଟା। ସାମ୍ନା ଆଡ଼ୁ ସେ ଦୁଇଟା ତଲେ ଗଲେ କେନ୍ତା ଦୌଡ଼ିବାକୁ ପଡୁଛି, ରାସ୍ତା ଯେନ୍ତା ଅଛି। ତଲକେ ଏବେ, ଏବେ ଯିମା ଘରକେ। ତାପରେ ଦେଖ, କେତେ ଶାଗ୍ ଆନଛୁ। ଦେଖ, ପୁରା ଅଧା ବସ୍ତାରୁ ଉପରେ ହେବା, ଖୁଲିକିନା ଦେଖିଦେମା। ଦେଖ, ଇଟା ଖୁଲୁଛେ। ଇଟା କହେସନ୍ ଗୁଞ୍ଜିର୍ ଶାଗ୍, ଯେନ୍ଟା କି ଯାଇଥିଲୁ ଆମେ ଆନବା ଲାଗି। ପୁରା ଦେଖିପାରୁଥିବ, ଖାତରା ଅଛେ। ହଉ, ଯିମା ତେନେ ଏବେ, ଇଟା ଗଲେ ରାନ୍ଧମା।